Hello friends, welcome back to my vlog video. କେନ୍ତା ଅଛ? ଆଶା କରୁଛେଁ ଭଲ୍ ଥିବ। ମୁଇଁ ବି ଭଲ୍ ଅଛେଁ ନା। ତମେ ତ ଜାନିଛ ଆଜି ମୋର୍ ବର୍ଥଡେ, ଯେନ୍‌କି ଆମେ ଭାନିପାଟନା ଟିକେ ଯାଉଛୁଁ, ବେଲେ ମୋର୍ ନାନୀ ଟିକେ ଅନ୍ଧିଟା କିନି ଦେଖି ନି ପାରେ, ତ ହେଥିର୍ ଲାଗି ନିକେ ତାକେ ସାର୍ଟିଫିକେଟ୍ କରବା ଲାଗି ଯାଉଛୁଁ। ଆର୍ ହେନ୍ତି ବି ଭାଗୀରଥି ପାର୍କ ବୁଲିକରି ଆସ୍ମୁ ବୋଲୁଛୁଁ ଯେ ଚାଲ। ସକାଲେ ତ ମୋର୍ କାମ୍ ଥିଲା, ତ ଭିଡ଼ିଓ କରି ନାଇଁ ପାରେ, ତ ହେଥିର୍ ଲାଗି ରେଡ଼ି ରୁଡ଼ା ହେଲି ଆର୍ ଭ୍ଲଗ୍ ଭିଡ଼ିଓ ଷ୍ଟାର୍ଟ କରୁଛେଁ ଯେ ଚାଲ ଦେଖମା। ମୋର୍ ମା ଆର୍ ମୋର୍ ନାନା ଆର୍ ମୁଇଁ ରେଡ଼ି ରୁଡ଼ା ହେଇକରି ବାହାରିଲା ଆର୍ ଗାଡ଼ି ନିକେ ରାସ୍ତାନ ଅଛେ ଯେ ଆମ ବାପା ଆର୍ ଝନ ଜଗିଛନ୍, ଆମେ ଏକା ଲେଟ୍ କରି ଦଉଛୁଁ ଦେଖ। ଏବେ ଆମେ ଗାଡ଼ି ନେ ବସ୍ନୁ ଆର୍ ଯାଉଛୁଁ ନା ଫ୍ରେଣ୍ଡ, ଦେଖୁଥିବ ତ ଇଟା ମୋର୍ ନାନୀ ଏ, ହ୍ୟାଣ୍ଡିକ୍ୟାପ୍ ହେଇଛେ ଯେ ତାକର୍ ଏକା ସାର୍ଟିଫିକେଟ୍ କରବା ଲାଗି ଯାଉଛୁଁ ଆମେ ଭାନିପାଟନା। ଦେଖ, ପଛଆଡ଼େ ପେଟି ଦେଇ ବସିଛେ ଆର୍ ଡୁକ୍ ଡୁକ୍ ଥକୁଛେ। ଆର୍ ମୋର୍ ଗୋଲୁକେ ତ କ୍ୟାମେରା ଆଡ଼େ ଦେଖ ବେଲାକେ ଏନେ ତେନେ ଏନେ ତେନେ ଦେଖୁଥିଲା, ତାପରେ ଲାଷ୍ଟ ନେ ଦେଖଲା। ଦେଖ ଫ୍ରେଣ୍ଡ, ଆର୍ ମୋର୍ ବାଲ୍ ବି କେନ୍ତା ଫର୍ ଫର୍ ଉଡୁଛେ, ପବନ ଯେନ୍ତା ପିଟୁଛେ ଯେ ବୟା ହେଇଯିବ, ପାଗଲ ହେଇଯିବ। ଯେ ଚାଲ, ରାସ୍ତାର ନଜାରା ଦେଖ। ଦେଖ ଫ୍ରେଣ୍ଡ, ଗାଡ଼ି ନେ ବସଲା ଧାପ୍ ନିକେ ମୁଇଁ ଝୁରମୁରି ଯାଉଛେଁ ନା, ଭଲ୍ ନାଇଁ ଲାଗ୍ବାର୍। ଜାନି ତ ଥିବ, ମୁଇଁ ଗାଡ଼ି ନେ ବେଶୀ ଦୂର୍ ତକ୍ ନିକେ ଗାଡ଼ି ନେ ଟ୍ରାଭେଲ୍ କରି ନାଇଁ ପାରେ, ମୋକେ ଭଲ୍ ନାଇଁ ଲାଗେ ନା, ଉଖି ବାନ୍ତି ଲାଗି ଯାଏସି ନା। ଯେ ଚାଲ, ମୁଇଁ ତମକେ ଆରୁ ଆଗକେ ଦେଖାମି, ଏବେ ତ ଟିକେ ଗଲେ ପହଞ୍ଚମୁ ନା ଭାନିପାଟନା, ଚାଲ। ଫାଇନାଲି ଫ୍ରେଣ୍ଡସ୍, ଆମେ ଭାନିପାଟନା ପହଞ୍ଚି ଗଲା। ଦେଖୁଥିବ ତ କେତେ ଭିଡ଼ ଅଛନ୍, ହ୍ୟାଣ୍ଡିକ୍ୟାପ୍ ମାନକେ ଆନିଛନ୍ କିନି ତ ବେଶୀ ଭିଡ଼ ଅଛନ୍। ଯେ ଆମର୍ କାମ୍ ଟିକେ ଗଲେ ସରିଯିବା ନା, ଖାଲି ଡକ୍ଟର ସାଇନ୍ ଗୋଟେ କରବାର ଅଛି ନା। ଫାଇନାଲି ଫ୍ରେଣ୍ଡସ୍, ଆମର୍ ସାର୍ଟିଫିକେଟ୍ କାମ୍ କରବାଟା ସରିଗଲା ନା। ତ ଏବେ ଦେଖ, ଆମର୍ ପିଛି ନିକେ ହସୁଛେ, ଭାଗୀରଥି ପାର୍କ ବୁଲି ଯିମୁ ନା ବୋଲିକି କେତେ ଶ୍ରଦ୍ଧା ହଉଛେ। ଯେ ଚାଲ, ଏବେ ନିକେ ଆମେ ଭାଗୀରଥି ପାର୍କ ଦେଖି ଯାଉଛୁଁ। ଫାଇନାଲି ଆମେ ଭାଗୀରଥି ପାର୍କ ପହଞ୍ଚି ଗଲୁ ନା। ଇଟା ଗୋଟେ ଯେ ମୋକେ ଘିଚି ଘିଚି ନଉଛେ, ଇଟା ଆମର୍ ଭୀଷ୍ମ ଭାଇ। ଆମ ବାପା ଟିକେଟ୍ କଟି ଯାଇଛନ୍, ତାପରେ ଆମେ ଯିମୁ। ଆସ ଫ୍ରେଣ୍ଡ, ମୁଇଁ ତମକେ ଦେଖଉଛେଁ ଭାଗୀରଥି ପାର୍କର ନଜାରା। ଆମେ ତ ଏବେ ଅଧା ଦୂର୍ ବୁଲିଛୁ ଫ୍ରେଣ୍ଡସ୍, ଏବେ ଆର୍ ବୁଲବାର୍ ବାକି ଅଛେ। ଇତ୍ୟାଦି ତମକେ ଆଦିବାସୀ ମନକେ ଦେଖାମି, ଚାଲ ଆମେ ଟିକେ ବୁଲସୁଁ। ମୁଇଁ ସଲି କରି ହିଟି ଫଲି ଫେନ୍ ଯେ ମୋର୍ ଆଣ୍ଠି ଫୁଲି ଯାଇଛେ, ଚାଲି ନାଇଁ ପାରବାର୍, ଛୋଟେ ଛୋଟେ ଚାଲୁଛେଁ। ଘର୍ ଯାଉନା, ରସି ଲାଗଲା ନା, ଏନ୍ତା ବି ବୁଲବାର୍ ଇଚ୍ଛା ନି ଲାଗ୍ବା ନା। ଫ୍ରେଣ୍ଡସ୍, ଆମେ ନିକେ ଭାଗୀରଥି ପାର୍କ ବୁଲି ସାରଲୁ ନା, ଅଧା ବୁଲନୁ ଅଧା ନି, କାଏଁ କି ମୁଇଁ ତ ଝୁଟଲେ ହେଲି ଯେ ମୋର୍ ଆଣ୍ଠି ମୁଡ଼ି ହେଇଯାଇଛେ କିନି, ହେଥିର୍ ଲାଗି ଯେ ଚାଲ ଏବେ ଆମେ ନିକେ ଘର୍ ଯାଏସୁଁ। ଆର୍ ଇଆଡ଼େ ସୂର୍ଯ୍ୟମୁଖୀ ଫୁଲ୍ ଫୁଟିଛେ ଯେ ଇନ ଟିକେ ଫଟୋ ହେମୁ ଭାବୁଛୁଁ ଯେ ହେମା କି କେନ୍ତା ଯେ ଚାଲ ଦେଖାମି ଇନ ପରେ। ଏବେ ତ ଆମେ ଘର୍ ଯାଉଛୁଁ ନା, ଭାଗୀରଥି ପାର୍କ ନୁ ବାହାରସୁଁ। ଫାଇନାଲି ଫ୍ରେଣ୍ଡସ୍, ଆମେ ଭାଗୀରଥି ପାର୍କ ବୁଲାବୁଲି କରି କରି ବାହାରକେ ବାହାରି ଆସ୍ଲୁ ନା। ଏବେ ନିକେ ଆମେ ଗାଡ଼ି ପାଇ ଆସ୍ଲୁ ନା, ଘର୍ ଯିମୁ ନା। ଆମ୍ମା ବି ତ ଝୁରମୁରି ଯୁଛନ୍ ବେଲେ ସେମାନେ ବି ଗାଡ଼ି ନେ ଟ୍ରାଭେଲ୍ କରି ନି ପାରନ୍, ମୁଇଁ ବି କରି ନି ପାରେ ଯେ ଚାଲ ମୁଇଁ ଗାଡ଼ି ନେ ବସି ଯାଏସି ଆର୍ ତାପରେ ବାହାରମୁ। ଆମେ ପହଞ୍ଚିଗଲୁ। ଦେଖୁଥିବ ତ ହାଲତ ଖରାପ ହେଇଯାଇଛେ, କାଏଁ ଯେ କି ଗାଡ଼ି ମନ୍ଥି ହେତ୍କି ଟ୍ରାଭେଲ୍ କରବାଟା ଭଲ୍ ନାଇଁ ଲାଗେ। ହେନ୍ତି ବି ତ ଆମେ ଏନ୍ତା ଗାଡ଼ି ମନ୍ଥି ଓକି ପାତି ହେଇଯାଏସୁଁ, ବାଇକ୍ ନେ ହେଲେ ଯିପାଲେ ଯିପାର୍ସି, ହେନ୍ତି ବୋଲେରୋ ଫୋଲେରୋ ତ ଯେଇ ନାଇଁ ହୁଏ ନା। ଚାଲ, ଆଗକେ ଦେଖମି ଆର୍ କେନ୍ତା ହଉଛି ଯେ। ଆଜି ମୋର୍ ବର୍ଥଡେ ଦିନ ହାଲତ ଖରାପ ହେଇଯାଉଛି ମୋର୍। ଚାଲ, ପରେ ଦେଖମା। ତ ଫ୍ରେଣ୍ଡ, ମୁଇଁ ଭବାନୀପାଟଣାନୁ କେନ୍ତା ହେଇକରି ଆସ୍ଲି, ପୁରା ହାଲିଆ ହେଇକରି ଆସ୍ଲି। ମକେ ଭଲ୍ ନାଇଁ ଲାଗୁଥି, କାଏଁ ଯେ କି ବାଇକ୍ ନେ, ବୋଲେରୋ ନେ ଏନ୍ତି ବସ୍ଲେ ତ ମକେ ବାନ୍ତି ଲାଗ୍ସି ନା। ବେଶୀ ଦୂର୍କେ ଗଲେ, ପାଖର୍ ଗାଁ ଗଲେ କିଛି ନି ଲାଗେ, ମାତ୍ର ଭବାନୀପାଟଣା, ଖଡ଼ିଆର ହେତ୍କି ଦୂର୍ ଗଲେ ନିକେ ଭଲ୍ ନାଇଁ ଲାଗେ, କେନ୍ତା ଯେ ବାନ୍ତି ବାନ୍ତି ଲାଗ୍ସି ନା, ତ ଭଲ୍ ନାଇଁ ଲାଗେ। ହେଥିର୍ ଲାଗି ଆସ୍ଲା ତାପ୍ ତ ଭଲ୍ ନାଇଁ ଲାଗେ। ତ ମୁଇଁ ଭାତ୍ ବି ଟିକେ ଖେଲି ଆର୍ ପଛେ ଶୁଇ ଦେଇଥିଲି। ଏବେ ଜଷ୍ଟ ଉଠଲି। ଆର୍ ରିଙ୍କୁ ବି ଏବେ ଅଫିସ୍ ନୁ ଆସ୍ଲେ, ତାକର୍ ବି କାମ୍ ଥିଲା ବେଶୀ, ତ ଏବେ ଆସ୍ଲେ, ଯେନ୍କି ସେମାନେ କେକ୍ କାଟ୍ବ ବୋଲିକରି କହୁଛନ୍। ମୁଇଁ ତ ନି କାଟନା ବୋଲୁଥିଲି, ସେମାନେ ଆଗ କେକ୍ କାଟ୍ବୁ ବୋଲିକରି କହେଲେ, ଯେନ୍କି ହେଥିର୍ ଲାଗି ଠିକ୍ ଅଛେ କାଟିଦେବା ବେଲେ ଯେ, ହେଥିର୍ ଲାଗି ରେଡ଼ି ରୁଡ଼ା ବି ନାଇଁ ହୁଏ, ହେନ୍ତି ଏକା କାଟ୍ବି ନା, ତ ଟିକେ ଭଲ୍ ଲାଗା ନି ଲାଗ୍ବା ନା। ହେନ୍ତା ବି ମୁଇଁ ଭବାନୀପାଟଣା ପାର୍କ ନେ ଦେଖି ଯାଇଥିଲି କିନି, ତ ଝୁଟଲେ ହେଲି ତ ମୋର୍ ଗୋଡ଼ ଟିକେ ଆଣ୍ଠି ଟିକେ ମୁଡ଼ି ହେଇଯାଇଛେ, ତ ଖଣ୍ଡେ ଚାଲି ନି ପାରବା, କଷ୍ଟ ହଉଛେ ବେଶୀ ଯେ ଭଲ୍ ନି ଲାଗ୍ବା। ହେଥିର୍ ଲାଗି ରେଡ଼ି ଫେଡ଼ି ନି ହୁଏ ନା, ହେନ୍ତି ଏକା ଆନ୍ଲେ କେକ୍ ଖଣ୍ଡେ କାଟିଦେମି ନା, ଆର୍ କେକ୍ ଖୁଏଇଦେମି ନା, ହେଥିର୍ ଲାଗି ଭଲ୍ ନାଇଁ ଲାଗ୍ବା ତ ନାଇଁ କରନା ବୋଲଛେ ଯେ। ଆସନ୍, କେକ୍ ଆନିକରି ଆସ୍ଲେ ମୁଇଁ ତମକେ ପରେ ଦେଖାମି, ହେନ୍ତି ଏକା କେକ୍ କାଟ୍ବି ନା ମୁଇଁ। କିଏ ବି ନି ନା ଦେଖୁଛ, ରିଙ୍କୁ ଅଛନ୍, ପେଟୁ ଅଛେ, ଆର୍ ଆମ ଆର୍ ଚେଟି ପିଟି ମାନେ, ଆର୍ ମୁଇଁ, ଆର୍ ଆମ ବାପା ଅଛନ୍, ହେତ୍କି ଜଣ ଅଛନ୍ ନା। ଚାଲ, ମୁଇଁ ବି କେକ୍ କାଟ୍ମି, ମୋର୍ କେକ୍ କାଟ୍ବାଟା ଦେଖ ତମେ। ଫ୍ରେଣ୍ଡସ୍, ଦେଖଲ ତ ମୋର୍ ବର୍ଥଡେ ପାର୍ଟି କେନ୍ତା କରି ମନାଲି ଯେ, ହେନ୍ତି ଛିଚା ଛିଚା କେକ୍ ଗୁଟେ କାଟିଦେଲି ନା, ବେଲେ ଭଲ୍ ନି ଲାଗୁଥି କିନି, ତ ମନାବା ଲାଗି ଇଚ୍ଛା ନି ଲାଗୁଥି ନା, ବର୍ଥଡେ ପାର୍ଟି ମନାବା ଲାଗି ଇଚ୍ଛା ନି ଲାଗୁଥି ନା, ହେଥିଲାଗି କେକ୍ ଗୁଟେ କାଟିଦେଲି ନା। ଆଜିର ବ୍ଲଗ୍ ଏତ୍କି କଥା ଫ୍ରେଣ୍ଡସ୍। ଯଦି ଭଲ୍ ଲାଗଲେ ଲାଇକ୍, ସେୟାର, କମେଣ୍ଟ କରବ ଆର୍ ସବସ୍କ୍ରାଇବ୍ କରବ ଆର୍ ଘଣ୍ଟି ଦବାବାଟା ନାଇଁ ଭୁଲବ। ଟାଟା, ବାଏ ବାଏ, ନେକ୍ସଟ ବ୍ଲଗ୍ ନେ ଦେଖାଯିବା।